ବର୍ତ୍ତମାନ ଆମେ 25 ନମ୍ବର କ୍ୱେଶ୍ଚିନ୍ କର୍ମା। କାଣା କହିଛେ? The sum of two number is 384 and their HCF is 48. What is the difference between the two number ବୋଲଛେ। ଓକେ, ଦୁଇଟା ସଂଖ୍ୟାକେ ମିଶେଇ ଦେଲେ କେତେ ହେସି ବୋଲି କହୁଛେ? 384। ଏବଂ ତାର HCF ଦେଇଛେ ଆମକୁ, HCF ଆମର ଗସାଗୁ କେତେ ଦେଇଛେ? 48। ହେଲା, ତ what is the difference between two number? ସେ ଦୁଇଟା ସଂଖ୍ୟାକେ ବିଯୋଗ କଲେ କେତେ ବାହାରିବା ବୋଲି କହୁଛେ। ଓକେ, ବୁଝିହେଲା? ତ ଦେଖ, ଆମର ଦୁଇଟା ସଂଖ୍ୟା, ମନେକର ଗୋଟେ ସଂଖ୍ୟା ହେଲା 48, 48 ହେଇପାରେ, ଆଉ ଗୋଟେ ସଂଖ୍ୟା 384 ନେଲେ ବି ଚଲବା। କାଁ ଯେ ଦୁଇଟା ସଂଖ୍ୟାକେ ମିଶେଇ ଦେଲେ କେତେ ହେସି ବୋଲି କହିଛେ ଆମକେ? 384। ତ ଗୋଟେ ସଂଖ୍ୟାକେ ଯଦି ଆମେ 48 ନେଇଗନୁ, ଆର୍ ସେମାନଙ୍କର ଅଲରେଡ଼ି ଆମକେ ଦେଇଛେ, ଯୋଗ କଲେ କେତେ ହେସି ବୋଲଛେ, 384 ଅଛି। ହେଲା, 384। ତ ଆର୍ ଗୋଟେ ସଂଖ୍ୟା କେତେ ହେବା? ଆର୍ ଗୋଟେ ସଂଖ୍ୟା ହେଇଯିବା, ଆମେ ଏଇ ଦୁଇଟା ସଂଖ୍ୟାକେ ଯୋଗ କଲେ ଏତ୍କି ହେସି ବୋଲେ ଆର୍ ଗୋଟେ ସଂଖ୍ୟା କେତେ ହେବା? 384ରୁ ଆମେ କାଣା କରିଦେମା? ତାର୍ ଯୋଗ କରିଦେମା, ତାର୍ 48 ଏଖା ଆମେ ଯୋଗ କରିଦେମା। 48 ଯଦି ଯୋଗ କରିଦେମା, ତ କେତେ ହେଇଯିବା? 12, 13, 4, 4, 3, 2 ହେଲା। ହେଲା, ନେକ୍ସଟ ସଂଖ୍ୟା ତାର ଅର୍ଥ, ବୁଝିହେଲା? ତ ଆମକେ ଡିଫରେନ୍ସ ମାଗିଛେ ଦୁଇଟା ସଂଖ୍ୟାର, ତ ଡିଫରେନ୍ସ କାଣା ହେବା? ଦେଖ, ଡିଫରେନ୍ସ ହେଇଗଲା ଆମକେ ଅପସନ୍ ଦେଖ, ଇ ଅପସନ୍ 4, 3, 2 ଯଦି ଯାହାର ଲଗେ ଡିଭାଇଡ୍ ହେଇପାରବା, ସେଟା ହେଇଯିବା ରାଇଟ୍ ଆନ୍ସର୍। ତ 4, 3, 2 କେନ୍ ଅଛେ ଦେଖ, ଡିଭାଇଡ୍ ହେଇପାରବା ଆମର ଅପସନ୍ ନମ୍ବର ଦେଖ, ହେଲା, 4, 3, 2, 4, 3, 2। ତ 39 ତ ନି ହେଇପାରେ, 96 ତ ନି ହେଇପାରେ, 192 ତ ନି ହେଇପାରେ। ତ କାଣା ହେଇଯିବା? 144, 144 ହେବା। ଦେଖୁନ୍, 144 କେତେ କଟବା? 3 4 12, 3 4 12 13, ତ 3 ଥି କଟୁଛେ। ତ ଇ ଜାଗା ତାକର ଡିଫରେନ୍ସ ବି ସେତ୍କି ହେଇପାରବା। ତ ରାଇଟ୍ ଆନ୍ସର୍ ହେଇଗଲା ଆମର୍ 144 ହେଲା ରାଇଟ୍ ଆନ୍ସର୍। ଓକେ।